ନମସ୍କାର, ପୁଣି ଥରେ ସାନ୍ ଆଣ୍ଡ ଶୁଭ ଡିଜାଇନର ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ଆମେ ସ୍ମାର୍ଟ ପାଇଜାମାର ଥିଓରି ଖାଲି ପଢ଼ା ହେଇଥିଲା ଆମ କ୍ଲାସ୍ରେ। ଆଜି ଆମେ କଟିଂ ଆଣ୍ଡ ଷ୍ଟିଚିଂର ଭିଡ଼ିଓ ବନେଇବା। ହେଲା, କେତେ ବହୁତ ପିଲାମାନଙ୍କର ଆମର ଭିଡ଼ିଓ ପାଇଁ ଡିମାଣ୍ଡ ଥିଲା, ତ କଟିଂ ଷ୍ଟିଚିଂ ପକାଉନାହାନ୍ତି ବୋଲି କହୁଥିଲେ। ତ ଆଜି ଆମେ କଟିଂ ଷ୍ଟିଚିଂ ପକାଇକି ତାଙ୍କ ଡିମାଣ୍ଡକୁ ଫୁଲଫିଲ୍ କରିବା। ଆସନ୍ତୁ, ଭିଡ଼ିଓଟି ଷ୍ଟାର୍ଟ କରିବା। ଦେଖନ୍ତୁ, ମୁଁ ଥିଓରିରେ ବତେଇଥିଲି, ଆମର ଲମ୍ବ ଥିଲା 22, ହିପ୍ ଥିଲା 21, ଆଣ୍ଠୁର ଗୋଲେଇ ବା ସ୍ମାଲ୍ ଥିଲା 10, ମହୁରି ଥିଲା 10। ଏହି ମାପରେ ଆମେ ସ୍ମାର୍ଟ ପାଇଜାମାଟି ବନେଇବା। ଦେଖ, ମୁଁ ବତେଇଥିଲି ପିଲାମାନେ, KPC 1.5 ମାନେ, KPC ମାନେ କ'ଣ? କମର ପଟ୍ଟିର ଚଉଡ଼ାଟା ଆମର 1.5। ଦେଖ, ଏମିତି ନେଇଯିବ 1.5, ଏମିତି ଚିହ୍ନ ଦେଇଦେଲ। ତାପରେ 2 ନମ୍ବର ହେଲା କମର ଲାଇନ୍ is equal to ହିପ୍ର ତିନି ଭାଗରୁ ଏକ ଭାଗ ପ୍ଲସ୍ 1 is equal to କେତେ ହେବ? ହିପ୍ ଅଛି ଆମର କେତେ? 21। 21ର ତିନି ଭାଗରୁ ଏକ ଭାଗ ହେଲେ କେତେ ଆସିଲା ନା 7। 7ରେ 1 ମିଶାଇଲେ ଆମର ଏଇଠି ହିପ୍ ଲାଇନ୍ ହେଲା 8। 8 ଇଞ୍ଚ ହେଲା ଆମର ଏଠି ହିପ୍ ଲାଇନ୍। ପୁଣି ଏଇଠି ଆମେ 1.5 ଚିହ୍ନ ଦେଇଦେଲେ। 1.5 ଚିହ୍ନ ଦେଇକି ଆକୁ ଯୋଗ କରିଦେଲେ, ହେଲା। ତାପରେ 3 ନମ୍ବର କ'ଣ ଅଛି ଆମର ନା high line. High line is equal to କମର ଲାଇନ୍ ମାନେ KPC ଛାଡ଼ିକି ନେବ। High line is equal to କମର ଲାଇନ୍। ଆମର ଏଇଟା ହେଉଛି କମର ଲାଇନ୍, KPC ଛାଡ଼ିକି ନେବା କେତେ? 8 ଇଞ୍ଚ। କମର ଲାଇନ୍ ଆମର 8 ଇଞ୍ଚ ଆସିଛି, ଆମେ ହାଇ ଲାଇନ୍ ବି 8 ଇଞ୍ଚ ନେଇଗଲେ 3 ନମ୍ବରରେ। 4 ନମ୍ବର ଆମର କ'ଣ ରହିବ ନା ଏ ଲାଇନ୍ଟା ହେଉଛି ହିପ୍ ଲାଇନ୍। ହିପ୍ ଲାଇନ୍ ଆମେ କେତେ ନେବା ନା ହିପ୍ ଲାଇନ୍ର ତିନି ଭାଗରୁ ଏକ ଭାଗ ପ୍ଲସ୍ 2.5 ବା 3 ଇଞ୍ଚ ନେବା। 3 ଇଞ୍ଚ ନେଲେ ହିପ୍ର ତିନି ଭାଗରୁ ଏକ ଭାଗ ଆମର କେତେ ଆସିବ? ହିପ୍ 21 ଅଛି, 21ର ତିନି ଭାଗରୁ ଏକ ଭାଗ କଲେ କେତେ ହେବ? 7। 7ରେ ଆମେ 3 ଇଞ୍ଚ ମିଶାଇ ଦେଲେ, ନେଇଗଲେ କେତେ? 10 ହେଲା। ଏଇଟା ଆମର ହେଉଛି ହିପ୍ ଲାଇନ୍। ହିପ୍ ଲାଇନ୍ ନେଇଯିବା ଆମେ 10 ଇଞ୍ଚ। ଦେଖ, 10 ଇଞ୍ଚ ହେଲା, ଆମେ ନେଇଗଲେ ଏଇଠି। ତ ଏଇଠି ଆମେ 8ରେ ଆମେ ଚିହ୍ନ ଦେଇଦେଲେ। ଏଇଟା ଆମର ଯେଉଁ ଆମର କମର ଲାଇନ୍ର 8 ଇଞ୍ଚ ନେଇଛନ୍ତି, ସେ 8 ଇଞ୍ଚକୁ ଏ 8 ଇଞ୍ଚକୁ ଯୋଗ କରିଦେଲେ, ଆଉ ଏଇଠି ଗୋଟେ ସେପ୍ ଦେଇଦେବା। ସରିଲା, ଆମର ହିପ୍ ଲାଇନ୍ର କାମ ସରିଲା। ତାପରେ ଏବେ ନେବା 5 ନମ୍ବରରେ କ'ଣ ଅଛି ଆମର? ଦେଖ ପିଲେ, ସ୍ମାଲ୍ ବିନ୍ଦୁ। ସ୍ମାଲ୍ ବିନ୍ଦୁ ମାନେ କ'ଣ? ଆଣ୍ଠୁର ମାପକୁ ସ୍ମାଲ୍ କୁହାଯାଏ। ସ୍ମାଲ୍ ବିନ୍ଦୁଟା ଆମେ କେଉଁଠୁ ନେବା ନା ଲମ୍ବର ଅଧା ପ୍ଲସ୍ 1.5। ଲମ୍ବ ଆମର କେତେ ଅଛି? 22 ଅଛି। ଲମ୍ବର ଅଧା କେତେ ହେବ? 11। 11ରେ 1.5 ମିଶାଇଲେ କେତେ ନା 12.5। ଆମେ ସ୍ମାଲ୍ ବିନ୍ଦୁ ନେଇଯିବା 12.5, KPCକୁ ଛାଡ଼ିକିରି। ଆମେ ଏଠି KPCକୁ ଛାଡ଼ିଦେଲେ। ଦେଖନ୍ତୁ, KPCକୁ ଛାଡ଼ିକିରି ଆମେ 12.5 ଆମେ ନେଇଗଲେ ସ୍ମାଲ୍ ବିନ୍ଦୁ, ହେଲା। ତାପରେ ସ୍ମାଲ୍ ବିନ୍ଦୁର ଯେଉଁଠୁ ଆସିଲା, ସେଇଠୁ ଆମେ ନେବା ସ୍ମାଲ୍ ଲାଇନ୍। ସ୍ମାଲ୍ ଲାଇନ୍ ଆମର ସ୍ମାଲ୍ କେତେ ଅଛି? 10 ଅଛି। ସ୍ମାଲ୍ର ଅଧା ପ୍ଲସ୍ 1.5 ନେବା। ସ୍ମାଲ୍ ଅଛି କେତେ? 10, 1.5 ମାନେ ମିଶାଇଲେ କେତେ ହେବ? 6.5। ଆମେ 6.5ରେ ସ୍ମାଲ୍ ଲାଇନ୍ ନେଇଗଲେ, ହେଇଗଲା। ତାପରେ ଆମର କ'ଣ ଆସିଲା 7 ନମ୍ବରରେ? ପୁରା ଲମ୍ବ is equal to ଲମ୍ବ plus plate plus margin plus KPC। ଲମ୍ବ ଅଛି 22, ପ୍ଲେଟ୍ 1 ଇଞ୍ଚ, ମାର୍ଜିନ୍ 0.5 ପ୍ଲସ୍ KPC 1.5, total ହେଲା କେତେ ଆମର ନା 25 ଇଞ୍ଚ। ଆମେ 25 ଇଞ୍ଚ ନେଇଗଲେ, ହେଲା, ପୁରା ଲମ୍ବ। ତାପରେ କ'ଣ ଆସିଲା ଆମର? ମହୁରି ଲାଇନ୍। ମହୁରିର ଅଧା ପ୍ଲସ୍ 1.5। ମହୁରି କେତେ ଅଛି? 10। 10ର ଅଧା କେତେ ଆସିବ? 5। 5 ପ୍ଲସ୍ 1.5, 6.5 ପଳେଇ ଆସିଲା। ଆକୁ ଆମେ ଯୋଗ କରିଦେଲେ, ହେଲା। ତାପରେ ଆକୁ ଆକୁ ବି ଯୋଗ କରିଦେଲେ। ଏଇଠି ଟିକେ ହାଫ୍ ଇଞ୍ଚ ନେଇକି ଆମେ ସେପ୍ ଦେଇକି ଏମିତି କାଟିଦେଲେ। ତ ଆମର ଡାଇଗ୍ରାମ୍ ଭିଡ଼ିଓଟି ସରିଲା। ଆମେ ଚାଲନ୍ତୁ ଯିବା ଷ୍ଟିଚିଂ କରିବା। ଏବେ କାଟିଦେବା। ଏଠି ଟିକେ କଇଁଚି ଚିହ୍ନ ଦେଇଦେବା ଆମେ, ହେଲା। ଚାଲ ଷ୍ଟିଚିଂ କରିବା। ଦେଖ, ଏମିତି ଖୋଲିଲ କପଡ଼ାକୁ, ଚାରି ଫୋଲ୍ଡ ଥିଲା, ଆମେ ଦୁଇ ଫୋଲ୍ଡ କରିଲେ। ଦେଖ, ଏ ଲାଇନ୍ଟା ଫାଷ୍ଟ ସିଲେଇ ଦେବା, ଏ ଲାଇନ୍ ହେଲା, ଯେଉଁ ହାଇ ଲାଇନ୍ଟା ଆମର ଏଇଟା, ଏଇଠୁ ଏ ପର୍ଯ୍ୟନ୍ତ ଷ୍ଟିଚିଂ କରିବ। ଦେଖ, ଆମର ଏଇଠୁ ଏ ପର୍ଯ୍ୟନ୍ତ ଆମେ ଷ୍ଟିଚିଂ କରିଦେଲେ। ଏଇଠୁ ଏ ପର୍ଯ୍ୟନ୍ତ ହାଇ ଲାଇନ୍ ହେଲା, ଏ ପର୍ଯ୍ୟନ୍ତ ଆମେ ଷ୍ଟିଚିଂ କରିଦେଲା। ୟାପରେ କ'ଣ କାମ କରିବା ନା କମର ଲାଇନ୍ ଷ୍ଟିଚିଂ କରିବା। କମର ଲାଇନ୍, ଏଇ କମର ଲାଇନ୍ ଆମର ଯେଉଁ ଫିତା ଯିବ ବା ଇଲାଷ୍ଟିକ୍ ଯିବ, ଏଥିରେ ଏଇଠୁ ଆମେ ଟିକେ ଏମିତି ସେପ୍ ଦେଇଦେବା, ସିଲେଇକି ଫିନିସିଂ କରିଦେବା, ହେଲା। ଏପଟୁ ବି ସେମିତି ଫିନିସିଂ କରିଦେବା। ଏ ଲାଷ୍ଟରେ, ଏପଟ ଲାଷ୍ଟରେ ହେଲା, ଏପଟ ଲାଷ୍ଟରେ ବି ଫିନିସିଂ ଟିକେ କରିଦେବା, ମାନେ ଆମେ ଫିତା ଗଳେଇଲା ଆସିକି ଠିକ୍ ଆସିବ। ହେଇଗଲା ଆମର ଦୁଇ ପଟ ସାଇଡ଼୍ ଫିନିସିଂ। ତାପରେ ଆମେ ଯେଉଁ କେପିସି ନେଇଥିଲେ 1.5, ଆମର ମାର୍ଜିନ୍ 0.5 ରହିଲା ଆଉ ପ୍ଲେଟ୍ ରହିଲା 1 ଇଞ୍ଚ, ହେଲା। ଏମିତି କରିଦେଲେ। ଏବେ ଏ ଲାଇନ୍ରେ ଫିତା ଗଲେ ପୁରା ଫିନିସିଂ ଆସିଲା, ତ ସୁନ୍ଦର ଲାଗିବ ସେମିତି କଲେ। ଦେଖ, ତାପରେ ଆମେ ଏମିତି ମାର୍ଜିନ୍ 0.5 ନେଇକି ଏମିତି ସିଲେଇ ଦେବା। ପୁରା ଏଇ ଲାଇନ୍ରେ ସିଲେଇବ। ଏଇଠି ଏଇ କପଡ଼ାଟା ଯେମିତି ଏମିତି ଉଠି ନ ଯିବ। ଦେଖ, ଏମିତି ସିଲେଇ କରିକି ଯିବ, ପୁରା ଲାଇନ୍ଟା କ୍ଲିୟର୍ କରିବ। ଦେଖ, ଆମର କମର ଲାଇନ୍ କ୍ଲିୟର୍ ହେଇଗଲା। ତାପରେ ଆମେ କ'ଣ କରିବା ନା ମହୁରି ଲାଇନ୍କୁ ଯିବା। ଆମର ମହୁରି ଲାଇନ୍ କ୍ଲିୟର୍ କରିବା। ମହୁରି ଯେଉଁ ନେଇଥିଲେ ପାଦରେ, ଏମିତି ମାର୍ଜିନ୍ ନେଇଗଲେ କେତେ? ହାଫ୍ ଇଞ୍ଚ ମାର୍ଜିନ୍, ପ୍ଲେଟ୍ 1 ଇଞ୍ଚ ନେଇକି ସିଲେଇ କରିବା। ଦେଖ, ଏମିତି ଦୁଇ ପଟ ସାଇଡ଼୍ର ମହୁରି ଲାଇନ୍ କ୍ଲିୟର୍ କରିବ, ହେଲା। ଦେଖ ପିଲାମାନେ, ଆମର ଦୁଇ ପଟ ସାଇଡ଼୍ର ମହୁରି ଲାଇନ୍ କ୍ଲିୟର୍ ହେଇଗଲା। ଏପଟେ ବି ହେଇଗଲା, ଏପଟେ ବି ହେଇଗଲା। ଏବେ ଆମେ କ'ଣ କରିବା ନା ଯେଉଁ ହାଇ ଲାଇନ୍ଟା ଆମେ ଏପଟେ ଲାଇନ୍ କ୍ଲିୟର୍ କରିଥିଲେ, ଏମିତି ଓଲଟା ପଟରେ ଏପଟେ ବି ହାଇ ଲାଇନ୍ଟା କେପିସିକୁ ଛାଡ଼ିକି କ୍ଲିୟର କରିଦେବା, ହେଲା। ଦେଖ, ଫିତା ଯିବା ପାଇଁ ରାସ୍ତା ଛାଡ଼ିକି ଆମେ ଏଇଠୁ ଆଉ ଥରେ ଏ ପର୍ଯ୍ୟନ୍ତ ସିଲେଇ ଦେବା, ସେପଟେ ଯେମିତି ସିଲେଇଥିଲେ। ଏପଟେ ହେଇଗଲା। ତାପରେ ଆମେ ଏମିତି ଭାଙ୍ଗିଦେଲେ, ଦୁଇ ସାଇଡ଼୍ରେ ଏମିତି ଫୋଲ୍ଡ କରିଦେଲେ, ଯାହାଦ୍ୱାରା କି ଆମର ସ୍ମାର୍ଟ ପାଇଜାମାର ସେପ୍ ପଳେଇ ଆସିଲା। ତ ତାପରେ ଆମେ କ'ଣ କରିବା? ଏଇଠୁ ଏମିତି ସିଲେଇ କରିବା। ଦେଖ, ଆମର ଏବେ ସ୍ମାର୍ଟ ପାଇଜାମା ରେଡ଼ି। ଦେଖନ୍ତୁ, ଆମର ସ୍ମାର୍ଟ ପାଇଜାମା ବହୁତ ସୁନ୍ଦର ଭାବରେ ତିଆରି ହୋଇସାରିଛି। ବହୁତ ସହଜ ଓ ସରଳ ଉପାୟରେ ଆମର ଥିଓରି ଏବଂ ପ୍ରାକ୍ଟିକାଲ ବା କଟିଂ ଆଣ୍ଡ ଷ୍ଟିଚିଂ ଥିଲା। ତ ମୁଁ ଆଶା କରେ ପିଲାମାନେ ବହୁତ ସହଜରେ ଶିଖିପାରିବେ ଏବଂ ସିଲେଇ କରିପାରିବେ। ତ ଆଜି ପାଇଁ ଭିଡ଼ିଓଟି ଏତିକି। ଯଦି ଆପଣଙ୍କୁ ମୋର ଏଇ ଭିଡ଼ିଓଟି ପସନ୍ଦ ଲାଗୁଥାଏ, ଲାଇକ୍, କମେଣ୍ଟ, ସେୟାର ସହିତ ସବସ୍କ୍ରାଇବ୍ କରିବାକୁ ଭୁଲିବେନି। ନମସ୍କାର।